ହ୍ୟାଲୋ ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ, ଜୁହାର, ଜୟ ମା ସମଲେଇ। ଆପଣମାନେ କେନ୍ତା ଅଛନ୍? ଆଶା କରୁଛେଁ ମା ସମଲେଇଙ୍କର କୃପାରୁ ସମସ୍ତେ ଭଲରେ ଥିବେ ଆର୍ ଖୁସିରେ ବି ଥିବେ। ତ ଚାଲୁନ୍, ଯେତେ ବି ନୂଆ ପୁନା ଆମ ଚ୍ୟାନେଲ୍ରେ ଯୁଡ଼ିଛନ୍, ସମସ୍ତଙ୍କୁ ସ୍ୱାଗତ। ଭିଡ଼ିଓଟା କଣ୍ଟିନ୍ୟୁ କରିଥାଉନ୍ ଆଉ ଟିକେ ଫୁଲ୍ ୱାଚ୍ କରୁନ୍ ଆଉ ଆପଣମାନଙ୍କର ଟିକେ ଭଲ ପାଇବା ଦଉନ୍, ସପୋର୍ଟ ଟିକେ କରୁନ୍। ତ ଏଇଟା ଦେଖୁନ୍, ଜାନି ପାରୁଥିବେ କେନ୍ କିଟା ଆମେ ଆସିଛୁଁ ଯେ, ଗୁଟେ ମନ୍ଦିର୍କେ ଆଇଛୁଁ, ଯେନ୍ଟା କି ଇଟା ରାଧାକୃଷ୍ଣ ମନ୍ଦିର୍। ଆଉ ଇ ମନ୍ଦିରଟା ଅଛେ ବଲାଙ୍ଗୀରର ଯେନ୍ ବଡ଼ ହସ୍ପିଟାଲ ସାମ୍ନାରେ, ପୁରା ଗେଟ୍ ଭିତରେ ନ ଇ ମନ୍ଦିରଟା ଅଛେ। ତ ଆମେ ଏଠାନେ ଏଇଟା ଚତୁର୍ଦ୍ଦଶୀ ଧୋଇଥିଲୁ, ତ ବର୍ଷେ ହେଲା, ତ ଆଜି ଇଟା ଉଦ୍ୟାପନ କରମୁ। ତ ଏନ୍ତେ ତ ଜଲ୍ଦି ଆସ୍ବ ବୋଲିଥିଲେ, ବାକି ଆମେ ଆସ୍ଲୁ 10 କି 10:30 ବାଜିଥିଲାନ। ସବୁଦିନ ଏକା 10:30, 11 ବଜେ ଆଏସୁଁ କହ ତ, ବାକି ଆଜି ଟିକେ ଜଲ୍ଦି ଆସ୍ବ, 9 ବଜେରୁ କହିଥିଲେ। ତ 9 ବଜେରୁ ନା ଆସିକରି ଟିକେ ଯେନ୍ତା କଲେ ବି ଆଜି ଡେରି ହେବା। ତ କେତେ ଟାଇମ୍ ହେବା କାଣା ଯେ ହେଟା ବି ଆମେ ନାଇଁ ଜାନବାର୍। ତ ଫେର୍ ଯଜ୍ଞ କର୍ମା ବୋଲଛନ୍ ଆଜ୍ଞା, ତ ହେଥିର୍ଲାଗି ଦେଖୁଁ, ଇଟା ଆମେ 10:15 କି 10:30 କି ଇଟା ଆମେ ଅମରି ଯାଇଥିଲୁନ। ସମସ୍ତେ ଆମେ ଆସିଥିଲୁନ ନାନୀ ସାଙ୍ଗେ, ବାକି ମୋର୍ ବଡ଼୍ ଶାଶ୍ ଘରେ ନାଇଁ ଆସିଥାନ୍ତେ, ତାଙ୍କୁ ଆମେ ପଛେ ଯିବ କହେଲୁ, ବାକି ସେମାନେ ବି ଆମର୍ ପଛାପଛି ପଲେଇ ଆସିଲେ। ତ ଏଇଟା ଦେଖୁନ୍, ସବୁ ବାହାର କରା ହଉଛେ। ଆଉ ଇଠାନେ ପୟାରେ ଏଇଟା ତୁଲସୀ ମାଲ୍ ଗୁନ୍ଥା ହଉଛେ। ତ ଯେନ୍ମାନେ ବି ଅଛନ୍ ନାଇକେଁ ଆଖେ ପାଖେ, ମୋର୍ ଭିଡ଼ିଓ ବି ଯେନ୍ମାନେ ଦେଖୁଛନ୍, ତ ଯେନ୍ମାନେ ହସ୍ପିଟାଲ୍କେ ଆସୁଛନ୍, ଇନେ ରାଧାକୃଷ୍ଣ ମନ୍ଦିର୍କେ, ରାଧାକୃଷ୍ଣଙ୍କୁ ଟିକେ ଦର୍ଶନ କରିବେ ଆଉ ଯିବେ। ବହୁତ ସୁନ୍ଦର ଦିଶୁଛନ୍ ସତେ ଆଜି। ଆଉ ଏନ୍ତା ପୂଜା ପାଠ ଦିନ ସଜା ହେଇଥିସନ୍ କିନି, ତ ପୁରା ସୁନ୍ଦର ଦିଶୁସନ୍, ଦେଖୁଥା ବାଗିର୍ ଲାଗ୍ସି। ତ ଏଇଟା ଦେଖୁନ୍, ସମସ୍ତେ ବସିଛୁଁ ଆଉ ପୂଜା ପାଠ ତ ହେନ୍ତି ସରଲାନ। ସରଲାନ ବୋଇଲେ କାଣା କି ଡେଲି ଯେନ୍ ପୂଜାଟା କରସୁଁ, ବତୀ ବୁତା ଜାଲବାଟା, ହେଟା ମାନେ ସରଲା। ତାପରେ ଏଇଟା ଦେଖୁନ୍, ଗୀତ ଶୁନୁଛୁଁ। ଆଉ ଆଜିକା ରନ୍ଧାବଢ଼ା ସବୁ ଇନେ ହଉଛେ। ଆମେ ତ ଯେନ୍ତା ତାର୍ମାନେ କରସୁଁ, ଡେଲି 4 ବଜେଲେ ପୂଜା ପାଠ ସରଲେ ଆମେ ପୁରୀ ଆଉ ଦେସନ୍, ପୁରୀ ତରକାରୀ ଦେସନ୍ ଲାଷ୍ଟକେ। ତ ଡେଲିର୍ କଥା କହୁଛେଁ, ବାକି ଆଜି ବି ପୁରୀ ତରକାରୀ ଆଉ ତାପରେ ଯେନ୍ମାନେ ଅଛନ୍ ବାହାରର୍ ଲୋକ୍, ପବ୍ଲିକ୍ ଲୋକ୍କେ ଭାତ୍ ଦେମା କହୁଛନ୍, ତ ସେମାନେ ଭାତ୍, ତରକାରୀ, ଖଟା ହେନ୍ତାଟା ମାନେ ସବୁ କହିଥିଲେ କହ ତ। ଆଘର୍ ପାଲି ମିଟିଂ ହେଇଥିଲା, ତ କାଣା ଦେମା, କାଣା କର୍ମା ବୋଲିକରି, ତ ହେଟା ସବୁ କରାହଉଛେ। ଆଉ ଇଟା ଦେଖୁନ୍, ଆମେ ଫୁଲମାଲ୍ ଗୁନ୍ଥଲୁ, ତାପରେ ଏଟା ଆଉ ଗୁଟେ ଆଜ୍ଞା ପଢୁଛନ୍। ଏନେ ଦୁଇ ତିନି ଲୋକ୍ ନାଇଁ ହେଲେ ନାଇଁ ବି ହୁଏ ନା। ତ ଆଜି ଦିଆହେବା ଲକ୍ଷେ ବତୀ ଦିଆହେବା, ଲାଖ୍ ବାଟେ ବତୀ ଦିଆହେବା। ତ ଯେନ୍ମାନେ ଦେବ ନାଁ ଲେଖ କହୁଥିଲେ, ବାକି ମୁଇଁ ତ ନାଁ ନାଇଁ ଲେଖେଁ, ଆଉ ଫେର୍ ବି ଆନିଛେଁ। ଆନିଥିଲେ ଥୋଡ଼ି ନାଁ ଘୁଚାବେ କେଁ, ତ ମୁଇଁ ବି 1100 ବତୀ ଆନିଛେଁ। ସମସ୍ତଙ୍କୁ କହିଲେ କି 1100 1100 ଆନବ ବେଲେ ଠିକ୍ ହେଇଯିବା ବୋଲିକରି। ତ ଇଟା ଦେଖୁନ୍, ହେନ୍ତେ ବି ପାଞ୍ଚ, ଛଅ, ସାତ, ପୁରା ସାତଟା ହାଣ୍ଡି ପେକ୍ ହେଇଥିଲା। ତ ଲକ୍ଷେ କାଣା ବେଶୀ ହେଇଥିବା ବତୀ। ଆଉ ଇଟା ଦେଖୁନ୍, ହାଣ୍ଡି ମାନେ ଅଛି। ଆଉ ଇଟା ସବ୍ ଲାଇନ୍ ଲାଗିଛୁଁ, ଦେଖୁନ୍, ଦୁଇ ସାଇଡ଼୍ରେ ଠିଆ ହେଇଛୁଁ। ଆଉ ପୂଜା ପାଠ ଭିତରଟା ସବୁ ସରିଗଲା, ଯେନ୍ତା କି ଡେଲି କରସୁଁ, ହେଟା ସବୁ ସରିଗଲାନ। ବାକି ଆଜି ଦିନେ କି ଚତୁର୍ଦ୍ଦଶୀ ଆର୍ ପୁନି ଦୁଇଟା ଅଛି ବୋଲଛନ୍, କିନି ଲାଗିଯିବା ବୋଲଛନ୍। ତ ହେଥିର୍ ଲାଗି ଲାଖେ ଆଲତି ଇଟା ବତୀର ଦିଆହେବା। ତ ଏଟା ଦେଖୁନ୍, ଜଲା ହେଲାନ, ଦେଖୁନ୍, ଲଗା ହେଲାନ। ହେନ୍ତି ପୁରା ସମସ୍ତେ ଆନିଛୁଁ, ବାକିଟାନ ସମସ୍ତେ ଆନିକରି ହେନେ ଦେଇଛୁଁ। ଯାର୍ ଯେତେ ତାମାନେ ଶକ୍ତି, ଯେ କିଏ 2000 ବି ଦେବା କି 5000 ବି ଦେବା, ହେନ୍ତା ବତୀ ତାର୍ମାନେ ଦିଆହେଇଛେ। ମୁଇଁ 1100 ଦେଲି, ନାନୀ ବି 1100 ଦେଇଦେଲେ। ଆଉ ସେମାନେ କହିଥିଲେ 1100 ପୁରା ଆନବ, ଯେନ୍ମାନେ ଆନବ ବୋଲିଥିଲେ, ଆଉ ସେଥିରୁ କମ୍ ଆନଲେ ବି ଚଲବା ବୋଲି। ହେନ୍ତେ ତାର୍ମାନେ ଇଟା ନାଇନ କି ଆନବାର୍ ଲାଗି ଜବରଦସ୍ତି ତାମାନେ। ତ ହେନ୍ତି 500, 400, ଯାର୍ ଶକ୍ତି ଯେତ୍କି ହେଲା ଆନବ କହିଥିଲେ। ତ ଏଟା ଦେଖୁନ୍, ଲକ୍ଷେ ବତୀ ଦେଲା ବେଲେ ନାଇକେଁ ବହୁତ୍‌ଟେ ଭିଡ଼, ଏତେ ଭିଡ଼ ଯେ ନାଇଁ କହନ। ଆଉ ମୁଇଁ ବି ଇଟା ଫାର୍ଷ୍ଟ ଟାଇମ୍ ମୁଇଁ ଲକ୍ଷେ ବତୀର ଦର୍ଶନ କଲି। ଆଉ ଆପଣମାନେ ବି ଟିକେ ଦେଖୁନ୍, ଦର୍ଶନ କରୁନ୍, କାଏଁଥିର୍ ଲାଗି କି ମୁଇଁ ପୁରା ଲାଷ୍ଟରେ ରହି ଯାଇଛେଁ। ଆଉ ଇନେ ଟିକେ ନାନୀ ବି ଆସିଥିଲେ କିନି, ତ ତାହାଙ୍କୁ ଆମେ ପଛଆଡ଼େ ପୁରା ବସେଇକରି ତାହାଙ୍କୁ ବସିଥ ବୋଲିକରି ଜୁଗିଥିଲୁ। ତ ମୁଇଁ ଇଟା ଲାଷ୍ଟ ପୁରା ପଡ଼ିଗଲି, ଫାର୍ଷ୍ଟରେ ରହିଥିଲି, ବାକି ଲାଷ୍ଟକେ ପଲେଇ ଆସିଲି। ତ ଦେଖୁନ୍, ମୁଡ଼େ ପୁରା ବୁହି ବୁହି ନଉଛନ୍, ଆଉ ଜଲି ଗଲେ ବେଶୀ ବି ଗରମ ଲାଗ୍ବା କିନି ହାଣ୍ଡି, ତ ହେଥିର୍ ଲାଗି ସେମାନେ ଜଲ୍ଦି ପୁରା ନେଇଯାଉଛନ୍। ଆଉ ମହାପ୍ରଭୁକେ ଦେଖୁନ୍, ଦେଖେଇକରି ସେନେ ଦେଇଦେଲି। କର୍ପୂର ଫେର୍ ଦିଆହେଇଛେ ବହୁତ୍‌ଟେ, ତ କର୍ପୂର ଆମେ ବି ଘରେ ଦେଇଦେଇଛୁଁ, ଜଲ୍ଦି ଟିକେ ଧରବା ବୋଲିକରି। ଆଉ ହେନେ ବି ଦିଆହେଲା କର୍ପୂର, ହାଣ୍ଡି ଉପର୍ ମାନକୁ ପୁରା କର୍ପୂର ମାନେ ଦିଆହେଇଛେ। ତ ଏଟା ଦେଖୁନ୍, ଆପଣମାନେ ପୁରା ଦର୍ଶନ କରିଦଉନ୍। ଆଉ ଦେଖୁନ୍, କିନ୍ଦ୍ରି କିନ୍ଦ୍ରି ସବୁଆଡ଼େ ପୁରା ଦେଖଉଛନ୍। ଏତେବେଲେ ସମସ୍ତଙ୍କର୍ ଘର୍ ମାନକୁ ବି ନେଇକେଁ ଫୋନ୍‌ରେ ଭିଡ଼ିଓ କଲ୍ କରି କରି ଦେଖଉଥିଲି, ବାକି ମୁଇଁ ନାଇଁ କରିପାରି କହ ତ। ଆଉ ଟିକେ ପୂଜା ପାଠ୍ ହେଲେ ନିକେ ମୁଇଁ ହେନ୍ତା ଟିକେ ଟିକେ କେନ ଟାଇମ୍ ପାଇଲେ ଟିକେ କରିଦେସି, ନାଇଁ ହେଲେ ପୂଜା କରିଯାଇଛ, ପୁରା ପୂଜାରେ ମନ୍ ଦେବାର୍ କଥା। ବାକି ଯେତେବେଲେ ସରସି ନିକେ, ଗୁଟେ ଗୁଟେ ଅଧ୍ୟାୟ ସରସି, କେତେବେଲେ ଟିକେ ବସିଥିବେ ତ ହେତେବେଲେ ମୁଇଁ ଇଟା ଟିକେ ଟିକେ, ନାଇଁ ହେଲେ ଛୁଆକେ ଯଦି ମୋର୍ ଛୁଆ ଯାଇଥିବା ବେଲେ ସେ ଟିକେ ଇଟା ଭିଡ଼ିଓ କରୁଥିସି। ଆଉ ମୁଇଁ ତ ଦେଖିବେ କେନ୍ ଭିଡ଼ିଓରେ ବି ନାଇଁ ଥାଏ। ଦେଖୁନ୍, ଇଟା ମୁଇଁ ନିଜେ କେନ୍ତା ଟିକେ କରିଛେଁ ବୋଲିକରି ଟିକେ ଥିସି। ବାକି ବେଲେ ନିକେ ଯେନ୍ ଲାଷ୍ଟ ଆଡ଼େ ଆଉ ବିଲକୁଲ୍ ବି ନାଇଁ ଥାନ, କାଏଁଥିର୍ ଲାଗି ସେଟା ଗୁଟେ କାହାକେ କହେବ କି ନି, ତ ସେ କହେଲେ ବି ନିକେ ସେଥି ମୁଇଁ ନାଇଁ ଥାଏ। ତ ହେନ୍ତା ହେସି। ତ ଚାଲୁନ୍ ଇହାଚିନି ରାଧାକୃଷ୍ଣଙ୍କୁ ଦର୍ଶନ କରୁନ୍। ଦେଖୁନ୍, ଇହାଚିନି ଆମେ ତୁଳସୀ ପତର୍ ସବୁ ଚଢ଼େଇ ଦେଲୁଁ। ତୁଳସୀ ପତର୍ ସମସ୍ତେ ପୁରା 108ଟା ଲେଖାନ୍ ଆଉ ବେଲ୍ ପତର୍ ଆନସୁଁ। ତ ଏଟା ଦେଖୁନ୍, ଏଟା ଚଢ଼ା ହେଇଛେ, ଏଟା ସତ୍ୟନାରାୟଣ ପୂଜା କରାହେଇଛେ। ଦେଖୁନ୍, ସବୁ ପୁରା ସରିଗଲାନ ପୂଜା ପାଠ୍, ଲକ୍ଷେ ବତୀ ବି ଚଢ଼ା ହେଲା। ତ ସେଇଟା ସରିଲା, ତାପରେ ଏଇଟା ଦେଖୁନ୍ ବେଲ୍ ପତର୍ ଚଢ଼ା ହଉଛେ, ଯେନ୍ଟା କି ଇନେ 108ଟା ବେଲ୍ ପତର୍ ସମସ୍ତେ ଦେସନ୍। ତ ମହାଦେବ ମହାପୁରୁ ବି ଅଛନ୍ କିନି, ତ ମହାଦେବଙ୍କର୍ ପୂଜା ଆରୁ ଇନେ ରାଧାକୃଷ୍ଣ ପୂଜା, ସତ୍ୟନାରାୟଣ ପୂଜା ସବୁ ତାର୍ ମାନେ ହଉଛି। ତ ଏଇଟା ଦେଖୁନ୍, ବେଲ୍ ପତର୍ ଚଢ଼େଇ ସାରଲୁ, ତାପରେ ଏଇଟା ଆମେ ଯଜ୍ଞ କରିଛୁଁ। ଦେଖୁନ୍, ଆରି ଫାଲ୍କେ ଏଇଟା ପଲେଇ ଆସିଲୁନ। ତ ଇନେ ସମସ୍ତଙ୍କୁ ପୁରା ବଡ଼ଟେ ହଣ୍ଡାରେ ଚରୁ ତାମାନେ ଇଟା ଦେଖୁନ୍ ବନା ହେଇଛେ। ତ ସମସ୍ତଙ୍କୁ ଚରୁ ଦିଆହେବା, ଆଉ ସମସ୍ତେ ଚରୁ ପକାବେ। ତ ହେନ୍ତେ ପକାଲେ ସମସ୍ତଙ୍କର ମୁଡ଼େ ମୁଡ଼ା ପଡ଼ବା ନା। ତ ଗୁଟେ ଗୁଟେ ଥାଲି ଆଉ ଗୁଟେ ଗୁଟେ ଦନା ଦେଇଛନ୍ ସେନେ। ଦେଖୁନ୍, ଥାଲି ଦନା। ତ ହେଥିରେ ଆମେ ଦେମୁ, ଆଉ ଏଟାକେ ଲାଷ୍ଟ ଗୁଟେ ଅଧ୍ୟାୟ ହେଲେ ହେଥିରେ ଚଢ଼ାମୁ। ତ ଏଇଟା ଦେଖୁନ୍, କେତେ ଏଟା 4:30 କି 5 ବାଜି ଯାଇଥିଲାନ। ଆମେ ଦେଖୁନ୍ ବସିଛୁଁ, ଦେଖି ପାରୁଥିବେ ଗେଟ୍। ଆଉ ହେ ଗେଟ୍ କି ଯେନ୍ ମାନେ ଆଇଛନ୍ ଜାନି ପାରୁଥିବେ, ଏତେବେଲେ ଏଟା ମୋର୍ ପୁଅ ଆଇଛେ, ତ ସେ ଟିକେ ଏଟା ଭିଡ଼ିଓ କରି ପକେଇଛେ। ଆଉ ଇନେ କାଣା ହେଇଥିଲା କି ସପ୍ତାହ ବସିଥିଲା। ସପ୍ତାହ ଯେନ୍ ବସିଥିସି ବି 7 ଦିନ ଯାକର୍ ପୁରା ଅନ୍ନ ଭୋଗ ପାଇପାରବେ। ପହେଲା ତ ହସ୍ପିଟାଲ ବାଲାକୁ ଦିଆହେସି, ଗେଟ୍ ସାମ୍ନାରେ ହସ୍ପିଟାଲ ବାଲାକୁ ଦିଆହେସି, ଯେନ୍ ମାନେ ଆଇବେ ଯିବେ ତାଙ୍କୁ ଦିଆହେସି। ହସ୍ପିଟାଲ କାଣା ସମସ୍ତେ ତାମାନେ ଯେନ୍ ମାନେ ହସ୍ପିଟାଲ କେ ଆସୁଥିବେ ଯାଉଥିବେ ବାହାର ଲୋକ୍, ସେମାନେ ଖୁଆ ପିଆ କରବେ, ତାପରେ ଯାଇକି ଭିତରେ ଲୋକକୁ ଦିଆହେସି। ତ ହେଟା ହେନ୍ତା କରାହେଇଛେ। ତାପରେ ଏଟା ଦେଖୁନ୍, ଯଜ୍ଞ ଆମର୍ ଷ୍ଟାର୍ଟ ହେଇଗଲାନ। ଆଉ ଇଟା ଦେଖୁନ୍, ଟିକେ ଟିକେ କରି ପୁରା ସନ୍ଧ୍ୟା ହେଇଯିବା କି ପୁରା ଦେଖୁନ୍ ପୁରା ରାଏତ୍ ହେଇଗଲାନ। ତ ଟାଇମ୍ ଫେର୍ କେତେ ହେଇଥିଲେ କନ୍, କେତେ ଗାଟା 7:30 କି 8 ବାଜି ଯାଇଥିଲାନ ଏତେବେଲେ। ତ ଟିକେ ରେଷ୍ଟ ଫେର୍ ଇଟା ନେଲୁ, ଟିକେ ବ୍ରେକ୍ ନେଲା ବେଲେ ମୋର୍ ଭିଡ଼ିଓଟା ଟିକେ ଷ୍ଟାର୍ଟ କରିଦେସି ମୁଇଁ। ଆଉ ଏତେବେଲେ ନାନୀ ପୁରା ବହୁତ୍ ଇଚ୍ଛା ଥିସି, ଟିଭି ବାଲେ ବି ଆସିଥିଲେ, ଏନ୍ତା କ୍ୟାମେରାମେନ୍ ମାନେ ଥିଲେ, ସେମାନେ ଫେର୍ ଲାଇଟ୍ ଲୁଟା ଲଗେଇକରି ନେଇକେ ଫେର୍ ଟିକେ ଭିଡ଼ିଓ ଭୁଡ଼ିଆ କରି କରି ନେଲେ। ଆଉ ପଚରା ପଚରି ବି ଟିକେ କଲି କହ ତ, ହଁ, କହେବାର୍ ଲାଗି। ତ ହେଟା ମାନେ ବି ସବ୍ କହେଲେ। ଆଉ ଟିକେ ବ୍ରେକ୍ ହେଲା ପରେ ଏଟା ଦେଖୁନ୍ ମୁଇଁ କରିଛେଁ। ଏତେବେଲେ ଫେର୍ ଚାହା, ଯେନ୍ ମାନଙ୍କର୍ ଚାହା ପିଇବାର ଅଭ୍ୟାସ୍ ଅଛି, ସନ୍ଧ୍ୟା ଟାଇମ୍ କେ ଫେର୍ ଚାହା ଦିଆ ହେଲା। ତାପରେ ଯେ ବାଲଭୋଗ ଦିଆହେଲା କି ମିଠା ଆଉ ଯେ ଜିଲପି, କଦଲୀ ହେନ୍ତାଟା ମାନେ ଦିଆହେଲା, ସନ୍ତରା, ସେଉ ଯେନ୍ ମାନେ ଖାଏବ। ତ ଦେଖୁନ୍, ଏଟା ସମସ୍ତେ ଏକର ବସିଛନ୍, ତ ସବୁ ଦିଆହେଲା, ତ ଆମେ ହେଟା ଟିକେ ଖାଇଯାଇଥିଲୁ। ତାପରେ ଖୁଆ ପିଆ ସାରିକି ଫେର୍ ଯଜ୍ଞ ସରଲା ପୁରା 9:30, 10 ପାଖାପାଖି ସରଲା କେ। ଦେଖୁନ୍, ଏଟା ଆମେ ଯେନ୍ଟା ଦେମୁ ନାଇଁ କେଁ ଦାନରେ ତେଲାନି ଯେନ୍ଟା ଦେମୁ, ସେଥିରେ ଏଇଟା ଦେଖୁନ୍ ତୁଳସୀ ପତର୍ ଆଉ ବେଲ୍ ପତର୍, ହେଟା ସୁନାରଟା ଅଛେ। ତ ହେଟା ଦେଖୁନ୍, ବାହ୍ମୁନ୍‌କେ ଆମେ ଏଟା ଦଉଛୁଁ, ଯେନ୍ଟା ପୂଜାରୀ ଅଛନ୍ ନାଇଁ କେଁ, ତାହାଙ୍କୁ ଏଟା ଦଉଛୁଁ। ଯେତେ ବି ଦାନ୍ ଦକ୍ଷିଣା ଥିବା ଏଥିରେ ଦେଇକରି ଦଉଛୁଁ। ଆଉ ଏଟା ଯେତେ ଲୋକ୍ ଆମେ କରିଥିଲୁ ସମସ୍ତେ ତାମାନେ ପଇସା ଉଖରିଥିଲୁ କି ଏନ୍ତା କର୍ମା, ଏଟା ଯେନ୍ତା ଦିଆହେସି, ସବୁଆଡ଼େ ତ ଏଟା ଚାଲିଛେ। ତ ପଇସା ଉଖରିଥିଲୁ ଆଉ ସେଥିରୁ ଏଟା ସବୁ ତେଲାନି ତୁଲନା ଘିନିଛନ୍ ନିଜେ ଆଜ୍ଞା। ଆଉ ତାପରେ ଏଟା ଆମେ ତାହାଙ୍କୁ ଏଟା ଟେକିଛୁଁ, ସମସ୍ତେ ଛିଁ କରି ତାମାନେ ଦେଲୁ। ତ ଛିଅଁ ଟିକେ ବେଲାକେ ନାଇଁ କେଁ ପୁରା ସମସ୍ତେ ଇନେ 60-65 ଲୋକ୍ ନାଇଁ କେଁ ବେଶୀ ହେଇଯାଉଛନ୍ ନା, ସମସ୍ତଙ୍କୁ ଛିଅଁ ବେଲକେ ହେନ୍ତା ପୁରା ଠେଲା ପେଲାନ ନାଇଁ କହନ। ବାକି ତଲେ ଥିଲା ବେଲକେ ମୁଇଁ ତ ଛିଁ ଦେଇଥିଲି ନ ଆଗରୁ। ଆର୍ ତ ଠେଲା ପେଲା ବେଲକେ ମହା ମୁସ୍କିଲ୍ ଏ, କେନେ ପଡ଼ିଯିବ ବି ପୂଜା ପାଠ କଲାକେ। ତ ଏଟା ଦେଖୁନ୍, ସବୁ ସରଲା କେ ନାଇଁ କେଁ ଆମକୁ ଟାଇମ୍ ହେଇଯାଇଥିଲା ନ, ପୁରା 10 ପାଖାପାଖି ହେଇଯାଇଥିଲା ନ। ତାପରେ ଏଇଟା ସରଲେ ଯାଇକି ଫେର୍ ଖାନା ପିନା କର୍ମୁ, ତାପରେ ଯାଇକି ଯିମୁ। ତ ସକାଲୁ ଆମେ ଆସ୍ଲା କେ ଆମକୁ ରାତି ପୁରା 10 ବାଜଲା। ତ ଏଇଟା ଦେଖୁନ୍, ମହାଦେବଙ୍କଟା ଏନ ଥୁଆ ହେବା, ସେଟା ରାଧାକୃଷ୍ଣଙ୍କଟା ସେନ ଦେଲେ, ଆଉ ଏଇଟା ଯେ ମହାଦେବଙ୍କ ଠାନେ ଯେନ୍ଟା ଦିଆହେବା, ଏଇଟା ଦେଖୁନ୍ ଏଠାନେ। ତ ସେଇ ତେଲାନିରେ ନାଇଁ କେଁ ସବୁ ଫେନ୍ସି ସାମାନ୍, ଶାଢ଼ୀ, ଧୁତି, ଗାମଛା, କମ୍ବଲ୍, ହେନ୍ତାଟା ମାନେ ସବୁ ଦିଆହେଇଛେ। ତ ହେନ୍ତା କଲୁ, ଆଉ ଫେର୍ ଆଜ୍ଞାକୁ ଯେନ୍ ଗୋଡ଼ ଧୁଇଲୁ ନାଇଁ କେଁ, ସେଟା ଫେର୍ ଆମେ କାଁ କଲୁ କି ପଇସା ହେନେଟା ହେନେ ଉଖରେଇ କରି ସମ୍ବଲପୁରୀର କପଡ଼ା ଆନିଦେଲୁ, ଯେନ୍ଟା କି ଢିଲା ହେନ୍ତାଟା ବନେଇ ଦେଲୁ, ଆଉ ଏଠାନେ ଏକା ଗୋଡ଼ ଧୋଇକରି ଦେଇଦେଲୁ। ତ ଦେଖୁନ୍, ଭୋଗ ରାଗ ସବୁ ଲାଗି, ତ ଭୋଗ ଲଗା ସରଲାନ। ତ ଚାଲୁନ୍, ଆଜି ଭିଡ଼ିଓ କେନ୍ତା ଲାଗଲା ବତାବେ। ଯଦି ଭିଡ଼ିଓ ଟିକେ ବି ଭଲ୍ ଲାଗଲା ତ ଲାଇକ୍ ଟିକେ କରିଦେବେ। ଇନେ ରଖୁଛେଁ, ଦେଖା ହେବା ନେକ୍ସଟ ଭିଡ଼ିଓ କେ। ଜୁହାର, ଜୟ ମା ସମଲେଇ, ଗୁଡ୍ ନାଇଟ୍।